ଫାଇନାଲି ଯେନ୍ ଦିନର ୱେଟିଂ ଥିଲା ସବୁ ଚାଷୀ ଭାଇମାନଙ୍କର, ସେ ଦିନ ଆସିଗଲା, ଯେନ୍ଟା କି ଅଫର୍ ଥିଲା 5 ଜୁନ୍ରୁ ନେଇକରି 5 ଜୁଲାଇ ତକ୍। ତ ଆଜି ହଉଛେ 5 ଜୁଲାଇ ଆଉ ସନ୍ଧ୍ୟା 4 ବାଜଲାନ, 4 ଉପରେ ହେଲାନ, 4:30 ପାଖାପାଖି ହେଲାନ ଟାଇମ୍। ଆଜି ବି ପାଞ୍ଚଟା ଡେଲିଭରି ହେଲା ଲାଷ୍ଟ, ଯେନ୍ ଚାଷୀମାନେ ନେବାର କଥା, ଆଜି ଲାଷ୍ଟ ଡେଲିଭରି ହେଲା। ତ ଆଜି ହଉଛେ ଟୋକେନ୍ ଉଠାବାର ଦିନ ଆସଲା, ଆଉ ଚାଷୀମାନେ ଦେଖିପାରୁଥିବେ, ଆଜି ଯେନ୍ ଯେନ୍ ଚାଷୀମାନେ ଆସିଛନ୍, ସେମାନେ ହଉଛନ୍, ଦେଖିପାରୁଥିବେ, ପ୍ରାୟ ଯେନ୍ମାନଙ୍କର ପସିବଲ୍ ହେଇପାରିଛେ ଆସିଛନ୍, ଆଉ ଯେନ୍ମାନଙ୍କର ସୁବିଧା ନାଇଁ ହେଲା, ନାଇଁ ଆସିପାରି। ତ ଯେନ୍ ଯେନ୍ ଚାଷୀମାନେ ନେଇଛନ୍ ପାୱାର ୱିଡର, ସେମାନଙ୍କର ନାଁ ଗୁଟେ ବକ୍ସରେ ରଖା ହେଇଛେ, ଦେଖିପାରୁଥିବେ। ପାଖାପାଖି 10-11 ଜଣଙ୍କର ନାଁ ଇ ଜାଗାରେ ଲେଖା ହେଇଛେ। ଆଉ ଇ ଭିତରୁ ଜଣେକର ନାଁ ବାହାର କରାହେବା, ଆଉ ଯାହାର ନାଁ ଆସବା ସେ ଇ ଲକି ଡ୍ର ଉଠାବେ। ଯେହେତୁ ତିନିଟା ପ୍ରାଇଜ୍ ଥିଲା, ଗୁଟେ ୱାଟର ପମ୍ପ ଆଉ ଗୁଟେ ରଖା ହେଇଥିଲା ଚେନସ ମସିନ୍। ଚେନସ ମସିନ୍ ଜାଗାରେ ଚେଞ୍ଜ କରାହେଇକରି ଏବେ ଖାଲି ଆର୍ତକର ମସିନ୍ ରଖା ହେଇଛେ। ତ ଆର୍ତକର ମସିନ୍ ଅଛେ, ଆଉ ଗୁଟେ ହଉଛେ ବ୍ରଶ କଟର। ଆଉ ଡେଲିଭରି ହେଲା 5 ଜୁନ୍ରୁ 5 ଜୁଲାଇ ଭିତରେ ପାଖାପାଖି 75ଟା ଡେଲିଭରି ହେଲା। ସେ ଭିତରେ ପେଟ୍ରୋଲ ଇଞ୍ଜିନ୍, ଡିଜେଲ ଇଞ୍ଜିନ୍ ସବୁ କିଛି ମିକ୍ସ ଥିଲା। ତ ମୁଇଁ କହେମି, ଆମର ସାଙ୍ଗେ ଯେ ଡିଲର ଅଛନ୍, ଦେଖିପାରୁଥିବେ, ଉତ୍ତମ ବାବୁ, ତ ତାଙ୍କୁ କହେମି କି ଏ ଯେନ୍ ଅଛେ, ଯାହାର ନାଁ ମାନେ ଅଛେ, ଇ ଭିତରୁ ଜଣେକର ନାଁ ଉଠାବେ, ଆଉ ଯାହାର ନାଁ ଆସବା ସେ ଇ ଟୋକନ ଉଠାବେ। ଟୋକନ ଦେଖିପାରୁଥିବ, ସବୁ ଅଛେ ଇ ଭିତରେ। ଏବେ ଟିକେ ମିକ୍ସ କରିଦିଅ। ହଉ, ମିକ୍ସ କରିକରି, ଆଚ୍ଛା, ଠିକ୍ ଅଛେ। ଏଥିରେ ଦେଖମା ଆମେ କାହାର ନାଁ ଆସିଛେ। ନବୀନ ରଣା। କାହାର ନାଁ ନବୀନ ରଣା ଆସବେ? ହଉ ଆଜ୍ଞା, ଆପଣଙ୍କର ନାଁ ହଉଛେ ନବୀନ ରଣା। ତ ଯିଏ ଟୋକନ ଉଠାବେ ସେ ଆସଲେ, ତ ଆପଣ ତିନିଟା ଟୋକନ ଉଠାବେ, ଯେହେତୁ ତିନିଟା ପ୍ରାଇଜ୍ ଅଛେ। ପହଲାଟା ଉଠାବେ ଯେନ୍ଟା କି ସେଥିରେ ଦିଆହେବା ୱାଟର ପମ୍ପ। ଆଉ ଏଇଟା ପୁରା, ଇ ଭିଡ଼ିଓ ପୁରା ନନଷ୍ଟପ୍ ରହେବା, ସ୍କିପ୍ ନାଇଁ ରହେ, ପୁରା ଲାଇଭ୍ ଦେଖିପାରବେ, ତାମାନେ କିଛି କଟ୍ ନାଇଁ ରହେ ଭିଡ଼ିଓରେ। ତ ଷ୍ଟାର୍ଟ କର୍ମା। ତ ଆପଣ ଏ ଭିତରୁ ଗୁଟେ ଉଠାବେ, ଏଇଟା ଦେଖିପାରୁଥିବେ ପୁରା ସିଲ୍ ଅଛେ। ଯେତେବେଲେ ଉଠାବେ ପହଲା ଟିକେ ଏଇଟା କରିଦେବେ, ମିକ୍ସ କରିଦେବେ। ହଉ, ଏଇଟା ଖୋଲିଦେବେ। ହଉ, ତ ଟିକେ ମିକ୍ସ କରିଦେବେ ପହଲା, ଦେଖେଇଦେବେ କ୍ୟାମେରା ଟିକେ। ଦେଖିପାରୁଥିବେ ଯେତେ ବି ଡେଲିଭରି ହେଇଥିଲା, 75ଟା ଡେଲିଭରି ହେଇଥିଲା, ସବୁ ମିକ୍ସ କରିଦେବେ ଟିକେ। 75ଟା ଚିଟ୍ ଭିତରେ ଅଛେ, ଭଲ୍ କରି ଦେଖେଇ ଦଉନ୍, ଦେଖେଇ ଦଉନ୍ ଭଲ୍ କରି। ତ ଏ ଭିତରୁ ଆଉ ଟିକେ ମିକ୍ସ କରୁନ୍, ମିକ୍ସ କରୁନ୍, ମିକ୍ସ କରୁନ୍। ଏବେ ଟିକେ ଭାବିକରି, ନିଜେ ଦେଖିକରି କି ଆଁଖ୍ ଲୁମି କରି କରବେ? ଆଁଖ୍ ମୁଜି କରି ବେଟୁନ୍, ଆଁଖ୍ ମୁଜି କରି ବେଟୁନ୍ ଗୁଟେ। ପୁରା ଘାଣ୍ଟି କରି ବେଟୁନ୍ ଗୁଟେ, ଘାଣ୍ଟି କରି। ହଉ, ଘାଣ୍ଟି କରି ଗୁଟେ ବେଟୁନ୍ ଗୁଟେ। ହଉ, ପହଲା ଚିଟ୍ଟା ଆସିଗଲା, ଯେନ୍ଟା ଖୋଲିକରି ଦେଖମା ଏବେ। ହଉ। ତ ତାକର ନାଁ, ଯାହାର ନାଁ ଆସବା, ଏଥିରେ ୱାଟର ପମ୍ପ ଦିଆହେବା, ଯେହେତୁ ଫାର୍ଷ୍ଟ ୱାଟର ପମ୍ପ ଥିଲା। ତ ଦେଖମା କାହାର ନାଁ ଆସିଛେ। ତ ନାଁ କାଣା ରହବା ଏଇଟା? ଦେଖ। ଜନାର୍ଦ୍ଦନ ମେହେର। ଜନାର୍ଦ୍ଦନ ମେହେର। ଫଟକାମାଲ। ଫଟକାମାଲ। ତ ତାକର ନମ୍ବର ବି ଦିଆ ହେଇଛେ, କଲ୍ କର୍ମା ତାଙ୍କର ନମ୍ବରରେ। 99। 9938 38 2034। ତମେ କଥା ହୁଅ। ତାଙ୍କୁ ପରେ କଲ୍ କର୍ମା ଆଉ କଂଗ୍ରାଚୁଲେସନ୍ ଜଣାମା। ସ୍ପିକରରେ ରଖିକରି ଶୁନେଇଦେବି। ଆଉ ଥରେ କଲ୍ କରି ଦେଖୁନ୍। ସ୍ପିକର ଦେଇଦେବ। ଆଜି 10 ଥର ଫୋନ୍ କରିଥିଲେ, ଆସିପାରିଲେ, ଏବେ ଆସି ନାଇଁ ପାରିଲେ। ବର୍ଷା ଲାଗି ବହୁତ ଲୋକ ରହିବେ। The number you're calling is out of network coverage area. Please try later. ଆପଣଙ୍କ ଦ୍ୱାରା ହଉ, କିଛି କଥା ନାଇଁ। ତାଙ୍କୁ ପରେ କଲ୍ କରିକିରି, କାଲି ସକାଳୁ ତାଙ୍କୁ ଡାକିକିରି ଯେନ୍ଟା ପ୍ରାଇଜ୍ ରହୁଛେ ତାଙ୍କୁ ଦେଇଦେବେ। ତ ଠିକ୍ ଅଛେ, ଫାର୍ଷ୍ଟ ତ ଏଇଟା ରହଲା, ଏଇଟାକେ ଏବେ ଆମେ ଅଲଗା ଦେମା, ଏଇଟାକେ ରଖବେ। ତାପରେ ନେକ୍ସଟ ସେକେଣ୍ଡ ଦେଖମା ଏବେ। ସେକେଣ୍ଡ ଦେଖୁନ୍, ଆଉ ଟିକେ ମିକ୍ସ କରିଦେବେ। ଏବେ ଗୁଟେ ଆଁଖ୍ ଲୁମି କରି ବେଟବେ। ଏଇଟା ଅଲଗା ଦଉନ୍। ହଉ, ଏଇଟା ହଉଛେ ସେକେଣ୍ଡ, ଯେନ୍ଟା କି ଏଥିରେ ଦେମା ଆମେ ବ୍ରଶ କଟର, ବ୍ରଶ କଟର ଦିଆହେବା। ତ ତାକର ଅକ୍ଷର ପଢ଼ି ପାରବ ତମେ? ତମେ ଲିଖିଛ? ତମେ ଦେଖ ଏନ୍ତା ଦି। ଠିକ୍ ଅଛେ, ନେକ୍ସଟ ହଉଛେ ହେମନ୍ତ ସାହୁ। ଭଟାପଲା। ଭଟାପଲା। ତ ତାଙ୍କର୍ ନମ୍ବରରେ କଲ୍ କରବେ। ଆଉ ଇ ଆଜ୍ଞା ନେଇଛନ୍ ଇଟା 9 HP tax. ଟେକ୍ସାସର 9 HP। 63 72 72 63 6372 6372 6394 94 26। କଲ୍ କରିଛନ୍ତି, ସେ ଏବେ ଅନ୍ୟ କଲ୍‌ରେ ବ୍ୟସ୍ତ ଅଛନ୍ତି। ଦୟାକରି ଟିକେ ୱେଟ୍ କର୍ମା, ଯେହେତୁ ଅଲଗା କାର୍ ସାଙ୍ଗେ କଥା ହଉଛନ୍। ହ୍ୟାଲୋ। ହଁ, ଆପଣ ପାୱାର ୱିଡର କିଣିଥିଲେ? ଟେକ୍ସାସର 9 HP। ଆପଣ ନାଁ କାଣା, ଯେ ନେଇଥିଲେ ପାୱାର ୱିଡର? ହେମନ୍ତ ସାହୁ ଆଜ୍ଞା। ହଁ, ହେମନ୍ତ ସାହୁ। ତ ଆପଣ ଆଜି ଲକି ଡ୍ର ଥିଲା, ଆଜି 5 ଜୁଲାଇ। ହଁ, ହଁ। ତ ଆପଣ ଜିତି ଯାଇଛନ୍ ବ୍ରଶ କଟର। ହଁ, ହଁ। ତ କେନ୍ତା ଲାଗୁଛେ ଆପଣଙ୍କୁ? ଜିତିଛେ ବୋଇଲେ ତ ଭଲ୍ ଲାଗ୍ବା। ଠିକ୍, ଠିକ୍, ଠିକ୍। ତ କଂଗ୍ରାଚୁଲେସନ୍ସ ଆଜ୍ଞା। ହଁ ଆଜ୍ଞା। କାଲି ସକାଲୁ ଜଲଦି ପହଞ୍ଚି ଯଉନ୍, ବ୍ରଶ କଟର ଯଦି ଆପଣଙ୍କୁ ନେବାର ଅଛେ। ହଁ, ହଁ। କାଲି ସକାଲୁ 9 ବଜେ ପହଞ୍ଚି ଯଉନ୍ ମା ମାଣିକେଶ୍ୱରୀ ଏଣ୍ଟରପ୍ରାଇଜ ବାଲିପଡ଼ାକେ। ହଁ, ହଁ। ଠିକ୍। ହଁ ଆଜ୍ଞା। ହଉ। ତ ଏଇଟା ଥିଲା ସେକେଣ୍ଡ ପ୍ରାଇଜ୍, ରଖିଦେବେ। ହଁ ଆଜ୍ଞା। ହଁ। ଏବେ ଉଠାମା 3 ନମ୍ବର ପ୍ରାଇଜ୍, ତ ଫେର୍ ଥରେ ଉଠାବେ, ମିକ୍ସ କରିଦେବେ ଟିକେ ଭଲ୍ କରି। ହଉ, ଆଁଖ୍ ମୁଜିକରି ଉଠାବେ। ହଉ, ହଉ, ଏବେ ଲାଷ୍ଟ ପ୍ରାଇଜ୍ ଯେନ୍ଟା କି ଆର୍ ତକର୍ ସେଟା ମିଲବା ଲାଷ୍ଟ ଚାଷୀଙ୍କୁ। ତ ଲାଷ୍ଟ ଚାଷୀ କିଏ ହେଇପାରନ୍ ଇ ଭିତରୁ? ଆମେ ଆଶା କର୍ମା କି ଭିତରୁ କିଏ ଜଣେ ହେଇଥାଉନ୍, ଏତେ ପରିଶ୍ରମ କରିକରି ଆଜି ଆସିଛନ୍ ଯେହେତୁ। ତ ତାକର୍ ନାଁ ହଉଛେ ମନ୍ମଥ ବେହେରା। ମନ୍ମଥ ବେହେରା। ଦେଉଲି ସିଲିଆ। ମୋହନଗିରି। ଯେ ନେଇଥିଲେ ଟେକ୍ସାସର 7.5 HP। Mohanagiri, Manmath ବେହେରା ଆଜ୍ଞା, ତାଙ୍କୁ କଲ୍ କର୍ମା, ତାଙ୍କର ନମ୍ବର। ଆଚ୍ଛା, ଏଇ ଭିତରେ ନାଇଁ ନ। ଆଜ୍ଞା, କଲ୍ କରୁନ୍ ତାଙ୍କୁ। 9437 938429। ତ ରିଙ୍ଗ ହଉଛେ। ଆପଣ ଯେଉଁ ବ୍ୟକ୍ତିଙ୍କୁ କଲ୍ ରିଙ୍ଗ ହଉଛେ ଆଜ୍ଞା, ରିସିଭ୍ ନାଇଁ କରବାର୍, ଆଉ ଥରେ ଟ୍ରାଏ କର୍ମା। ହ୍ୟାଲୋ। ହଁ ଆଜ୍ଞା। ଆଜ୍ଞା, ନମସ୍କାର। ନମସ୍କାର ଆଜ୍ଞା। ଆଜି ଲଟେରୀ ଉଠାବାର ଦିନ ଥିଲା ଆଜ୍ଞା, 5 ଜୁଲାଇ। ଆଜ୍ଞା। ଆଜ୍ଞା, ଆପଣ ନାଇଁ ଆସିଲେ ଆଜି। ହଁ ଆଜ୍ଞା, କାଁ କରବେ, ବର୍ଷା କାର ଯାଇ ହଉଛେ କେଁ? ହଁ। ଉଠାଲେ କି ନାଇଁ ଆଜ୍ଞା? ଆଜ୍ଞା, ଆଜି ଉଠା ହେଲା, ଆଉ ଆଜି କଂଗ୍ରାଚୁଲେସନ୍ସ ଆଜ୍ଞା, ଆପଣ ଜିତି ଯାଇଛନ୍ 3 ନମ୍ବର ପ୍ରାଇଜ୍। ଆଜ୍ଞା, ଆଜ୍ଞା, ଆଜ୍ଞା। ଯେନ୍ଟା କି ହଉଛେ, thank you. ହଁ, ଆର୍ଥ ଅଗର। ଆଜ୍ଞା। ଆର୍ଥ ଅଗର ଜିତି ଯାଇଛନ୍ 3 ନମ୍ବର ପ୍ରାଇଜ୍। ଆଜ୍ଞା, ଆଜ୍ଞା, thank you, thank you, thank you. ଆଜ୍ଞା, ଆଜ୍ଞା, ଆଜ୍ଞା। ହଁ, ହଁ। ତ କାଲି ସକାଲୁ ଜଲଦି ପହଞ୍ଚି ଯାଉନ୍ 9 ବଜେ। ଆପଣ ପ୍ରାଇଜ୍, ହଁ। ଆଜ୍ଞା। ଆଜ୍ଞା। ହଁ, ହଁ। ଠିକ୍, ଠିକ୍, ଠିକ୍। ହଁ, ଆଜ୍ଞା, ହଁ। ଆଜ୍ଞା, ଠିକ୍ ଅଛି ଆଜ୍ଞା। ତ କିଛି ଏନ୍ତା ହିସାବେ ଥିଲା ଆଜିର୍ ପ୍ରାଇସ୍‌ଟା। ତ ଡିଲରସିପ୍‌ର ଯେ ଓନର୍ ଅଛନ୍, ସେ କହୁଛନ୍ କି ଏବେ ନେକ୍ସଟ ଫେର୍ କେ ଅଫର୍ ଦିଆହେବା। ତ ସେ ଅଫର୍ କାଣା ରହେବା, ସେଟା ନେକ୍ସଟ ଆଉ ଗୁଟେ ଭିଡ଼ିଓରେ ଜାନମା। ତ ଆଜି ଦେଖିଲେ କିଛି ହିସାବେ ଥିଲା, ଆଉ ତିନି ଜଣ ଚାଷୀକୁ ଦିଆହେଲା। କାଲି ସକାଲୁ ସେମାନେ ଆସବେ ଆଉ ସେମାନକେ ପ୍ରାଇଜ୍ ଦିଆହେବା। ତ ଯେନ୍ଟା ଲକି ଡ୍ର ଥିଲା, କାଲି କୁପନ ଉଠା ହେଲା, ଆଉ ଫାର୍ଷ୍ଟ ପ୍ରାଇଜ୍ ଯେନ୍ଟା କି ଜନାର୍ଦ୍ଦନ ମେହେର, ତାଙ୍କୁ ମିଲଲା ୱାଟର ପମ୍ପ, ଆଜ୍ଞା ଅଛନ୍। ସେକେଣ୍ଡ ପ୍ରାଇଜ୍ ହଉଛେ ବ୍ରଶ କଟର, ଆଉ ଯେ ଜିତଲେ ତାଙ୍କର ନାଁ ହଉଛେ ହେମନ୍ତ ସାହୁ ଆଜ୍ଞା। ତାପରେ ଥାର୍ଡ ପ୍ରାଇଜ୍ ହଉଛେ ଆର୍ ତଗର, ଯେନ୍ଟା କି ଆଜ୍ଞା ଜିତଲେ ମନ୍ମଥ ବେହେରା ଆଜ୍ଞା। ତ ଆପଣଙ୍କର ନାଁ, ଗାଁ, ଆଡ୍ରେସ୍ ମାନେ ଟିକେ କହିଦେବେ। ଜନାର୍ଦ୍ଦନ ମେହେର। ଆଜ୍ଞା, ଆପଣଙ୍କର ଗାଁ ଆଡ୍ରେସ୍ ଟିକେ କହିବେ। ଫଟକାମାଲ, ଗାଁ ହଉଛେ ପଞ୍ଚାୟତ ବି ଫଟକାମାଲ। ହଁ, କେନ୍ ମସିନ୍ ନେଇଥିଲେ ଆପଣ? ମସିନ୍ ନେଇଥିଲେ କାମେର। ଆଜ୍ଞା। ହଁ। ଠିକ୍। ତ ଆପଣ ଜିତଲେ ୱାଟର ପମ୍ପ। Water pump. ଆଜ୍ଞା। ତାପରେ ସେକେଣ୍ଡ ପ୍ରାଇଜ୍ ହଉଛେ ବ୍ରଶ କଟର, ଯେ କି ଜିତଲେ ହେମନ୍ତ ସାହୁ। ଆପଣ କେନ୍ ଗାଁର ଆଜ୍ଞା? ମୁଇଁ ଭଟାପଲା। ଭଟାପଲା। ଭଟାମୁଡା ବ୍ଲକ। ହଁ। ଆପଣ କେନ୍ ମସିନ୍ ନେଇଥିଲେ? ମୁଇଁ ଟେକ୍ସାସର 9 HP। ଟେକ୍ସାସର 9 HP। ଠିକ୍, ଠିକ୍ ଆଜ୍ଞା। ତ ଆଜ୍ଞା ଜିତଲେ ସେକେଣ୍ଡ ପ୍ରାଇଜ୍ ବ୍ରଶ କଟର। ତାପରେ ଥାର୍ଡ ପ୍ରାଇଜ୍ ଯେନ୍ଟା ହଉଛେ ଆର୍ ତଗର, ଆଉ ଆଜ୍ଞା ହଉଛନ୍ ମନ୍ମଥ ବେହେରା। ଆପଣ କେନୁ ଆଜ୍ଞା? ମୋର୍ ନାଁ ହଉଛେ ମନ୍ମଥ ବେହେରା। ଆଜ୍ଞା। ଘର୍ ହଉଛେ ମୋହନଗିରି ଦେଉଲି ସୁଲିଆ। ଆଜ୍ଞା। ଆଉ ବ୍ଲକ ହଉଛେ ଏମ୍ ରାମପୁର। ଆଜ୍ଞା। ଆପଣ କେନ୍ ମସିନ୍ ନେଇଥିଲେ? ମୁଇଁ ଟେକ୍ସାସର 7.5 HP ର ନେଇଥିନୁ। ଆଉ ଯେନ୍ଟା କି ଆମର୍, ମୋର୍ ପ୍ରଥମେ ତ ଓମ୍ ପ୍ରକାଶ ଭାଇ ୟୁଟ୍ୟୁବର କେ ମୁଇଁ ବହୁତ ବହୁତ ଧନ୍ୟବାଦ ଦେମି। ଆଜ୍ଞା, ଆଜ୍ଞା, ବହୁତ ବହୁତ ଆଜ୍ଞା। ୟୁଟ୍ୟୁବ ମୁଇଁ ବାରମ୍ବାର ଦେଖୁଥିନି, ସର୍ଚ୍ଚ କରୁଥିନି। ଆଜ୍ଞା। ସର୍ଚ୍ଚ କଲା ପରେ ତାଙ୍କର ୟୁଟ୍ୟୁବରେ ଇମ୍ପ୍ରେସନ ହେଇକରି ଆଜ୍ଞା। ତାପରେ ମୁଇଁ ବାଲିପଡ଼ା ମା ମାଣିକେଶ୍ୱରୀ ଏଣ୍ଟରପ୍ରାଇଜେସର ଆମର୍ ଉତ୍ତମ ଭାଇକେ ଫୋନ କନି। ଆଜ୍ଞା। ଫୋନ କଲା ପରେ ସେ ଫୋନରେ ବହୁତ ବଢ଼ିଆ ଆନ୍ସର ଦେଲେ। ତାଙ୍କର କଥାବାର୍ତ୍ତାକେ ବହୁତ ଖୁସି ଲାଗଲା। ଆଟ୍ରାକ୍ଟିଭ ହେଇକରି ତାପରେ ମୁଇଁ ମା ମାଣିକେଶ୍ୱରୀ ଏଣ୍ଟରପ୍ରାଇଜେସକେ ଜୁଲାଇ 10 ତାରିଖ ଦିନ ଆସିଥିଲି। ଆଜ୍ଞା। ଆର୍ ତାଙ୍କର ବ୍ୟବହାର, ଚାଲି ଚଲନ ବହୁତ ଖୁସ ଲାଗଲା। ଆଉ ସେ ତାର୍ ଦ୍ୱାରା ଆଉ ମୁଇଁ ଆଉ ଜଣେ ଆମର୍ ଗାଁର୍ ଆଉ ଜଣେ ଭାଇକେ ବି, ନାଇଁ ନାଇଁ, ତାଙ୍କର ପାଖକେ ଯାଇକରି ତାଙ୍କର ପାଖକୁ ଧରି ଆଣ ବୋଲିକି ତାଙ୍କୁ କହିଲି। ସେ ଆଉ ଜଣେ ମୋର୍ ସାଙ୍ଗ ବି ଏଠୁ ନେଇଛନ୍। ଆରୁ ଯାହା ବି ହଉ, ମତେ ବହୁତ ଖୁସ ଲାଗଲା ଏଥିର୍। ତାଙ୍କୁ ଗ୍ରାହକ ମାନକୁ ଯେନ୍ ପ୍ରକାର ସେ ସେବା ଦଉଛନ୍, ବ୍ୟବହାର। ଫାର୍ଷ୍ଟ ହେଲା ଆମେ ଯାହା ବି କର୍ମା ଆଜ୍ଞା, ସମ୍ପତ୍ତି କମେଇ ପାର୍ମା, ଆଜ୍ଞା। କିନ୍ତୁ ବ୍ୟବହାର ଯଦି ଖରାପ ହେଲା ଆଜ୍ଞା, ତାମାନେ ନିଜକେ ବି ସାଟିସ୍ଫାଏ ନି ଲାଗେ। ବିଲକୁଲ। ତାଇଁ ଲାଗି ମୁଇଁ ମୋର୍ ଆନ୍ତରିକ ସହିତ ବିଲକୁଲ, ବିଲକୁଲ। ୟୁଟ୍ୟୁବର ଓମ୍ ପ୍ରକାଶ ଭାଇ, ଉତ୍ତମ ଭାଇ, ବହୁତ ବଢ଼ିଆ, ଆଉ ବହୁତ ଏଥିର୍ ଯେନ୍ ବଢ଼ିଆ। ଧନ୍ୟବାଦ ପ୍ରଦାନ। ଆଜ୍ଞା, ଆଜ୍ଞା, ବହୁତ ବଢ଼ିଆ ଆଜ୍ଞା। ଫୋନ କରିଥିଲି। ହଁ। ସେ ଆଜ୍ଞା ତାଙ୍କ ଫୋନ ନମ୍ବର ଦେଲେ। ଆଜ୍ଞା, ଆଜ୍ଞା। ତ ବିଲକୁଲ, ବିଲକୁଲ। ତ ଦେଖୁନ୍, ମସିନ୍ ସବୁ ଜାଗାରେ ମିଲସି, କିନ୍ତୁ ସବେ ବିକୁଛନ୍, ସବେ ସେଲ୍ କରୁଛନ୍। ମେନ୍ ହଉଛେ ବ୍ୟବହାର, ସର୍ଭିସିଂ ଭଲ୍ ମିଲବା, ସ୍ପେୟାର ପାର୍ଟସ ମିଲବାର କଥା, ଇଟା ଇମ୍ପୋର୍ଟାଣ୍ଟ। ମେନ୍ ବ୍ୟବହାର ଜାନା, ଜଣେ ଭଲସେ କଥାବାର୍ତ୍ତା ହେବାର କଥା। କେନ୍ଥିର୍ ଲାଗି ସବକର ପାଖେ ପଇସା ବି ଅଛେ ଗୁଟେ ହିସାବେ। ସମସ୍ତଙ୍କର ସବେ ସବୁଠାନୁ କିଣି ପାରବେ। ହଁ। କିନ୍ତୁ ଆଜି ଦେଖୁନ୍, ଉତ୍ତମ ବାବୁ ଯିଏ ଅଛନ୍, ବହୁତ ବହୁତ ଦୁରିଆରୁ ଆସୁଛନ୍, 150 200 କିଲୋମିଟର ଇଆଡୁ, ନବରଙ୍ଗପୁରରୁ ଚାଷୀ ଆସୁଛନ୍, ବୌଦ୍ଧରୁ ଚାଷୀ ଆସୁଛନ୍ ପାୱାର ୱିଡର କିଣବାର୍ ଲାଗି। ତ କେନ୍ଥିର୍ ଲାଗି ଏତେ ଦୁରିଆରୁ ଆସୁଛନ୍? କଥାବାର୍ତ୍ତା, ଫୋନରେ ଫୋନ କରୁଛନ୍, କଥା ହଉଛନ୍, ଭଲସେ କଥାବାର୍ତ୍ତା, ସେଥିର୍ ଲାଗି ନଉଛନ୍। ଦେଖୁନ୍ ଆଜ୍ଞା, ମାନଙ୍କର ଲକି ଡ୍ର ମାଧ୍ୟମରେ, ହଁ, ସେମାନେ ପ୍ରକାଶ କରିଥିଲେ ଆମର ଆଗେ ଯେ ପ୍ରତି 100ଟା ଚାଷୀରେ ତାମାନେ ତିନିଟା ପ୍ରାଇଜ୍ ଦିଆଯିବା, ଫାର୍ଷ୍ଟ, ସେକେଣ୍ଡ, ଥାର୍ଡ। ଆଉ ଆଜି ଆମର୍ ସୌଭାଗ୍ୟ, ଭଗବାନଙ୍କ ଆଶୀର୍ବାଦ, ଆମେ ସେ ଲକି ଡ୍ର ମାଧ୍ୟମରେ ପାଇଛୁଁ ତିନି ଜଣ। ଏଟା ଆମକୁ ଖୁସି ଲାଗଲା। ଆଉ ଯାହା ବି ହଉ, ଆମର ସାର୍ ଅଛନ୍ ପ୍ରାୟୋଜକ, ଆଜ୍ଞା, ତାଙ୍କୁ ଆମର ଆନ୍ତରିକ ଶୁଭେଚ୍ଛା, ଶୁଭକାମନା। ଏନ୍ତା କରି ସବୁଦିନ ରହିଥାଉ, ଆଗକେ ଚାଲୁ, ଆଉ ବି ଆମେ ଦରକାର ପଡିଲେ ଆପଣଙ୍କ ଦୋକାନରୁ ଆଉ କାଣା କାଣା ନେବାର ବ୍ୟବସ୍ଥା। ବିଲକୁଲ, ବିଲକୁଲ, ବିଲକୁଲ। ଏନ୍ତା ଆପଣ ତାମାନେ ସବୁଦିନ ଲାଗି ମା ମାଣିକେଶ୍ୱରୀ ଏଣ୍ଟରପ୍ରାଇଜ ଜଡ଼ିତ ହେଇକି ରହବା। ବିଲକୁଲ, ବିଲକୁଲ। ଆପଣ ଏତେ ସନ୍ତୁଷ୍ଟ ଅଛନ୍, ଭଲ ଲାଗଲା ଆଜ୍ଞା। ହଁ। ବାକି ମସିନ୍ ମାନେ କେନ୍ତା ଚଲୁଛେ କହେବେ, ଯେନ୍ ମସିନ୍ ମାନେ ନେଇଛନ୍? ଦେଖୁନ୍ ଆଜ୍ଞା, ମସିନ୍ ତ ମୁଇଁ ନେଇକରି 15 ଘଣ୍ଟା ଖଣ୍ଡେ ଚଲାନିନ। ଆଉ ବର୍ତ୍ତମାନ ତକ୍ ମତେ ସାଟିସ୍ଫାଏ ଅଛେ ମସିନ୍ ଉପରେ। କିଛି ଅସୁବିଧା ନାଇଁ। କୌଣସି ପ୍ରକାର ପ୍ରୋବ୍ଲେମ କିଛି ଅସୁବିଧା ନାଇଁ। ଫିଲ୍ ନାଇଁ କରବାର୍ ତାଲି, ପରବର୍ତ୍ତୀ ପର୍ଯ୍ୟାୟରେ କାଣା ହେବା। ଠିକ୍, ଠିକ୍। ଜାଣା ହେଲେ ବି ଆଜ୍ଞା ଆମର ଉତ୍ତମ ଭାଇ ଅଛନ୍, ସେଥିର୍ ଲାଗି ଆମକୁ ସେ ସହଯୋଗ କରବେ ବୋଲି ଆଶା। ବିଲକୁଲ, ବିଲକୁଲ, ବିଲକୁଲ। ଠିକ୍। ବହୁତ ବଢ଼ିଆ। ତ କିଛି, ହଁ। ହଁ, ଆଜ୍ଞା, କିଛି କହେବେ? ନମସ୍କାର ଚାଷୀ ଭାଇମାନେ, ମୁଇଁ ଉତ୍ତମ କୁମାର ପ୍ରଧାନ, ଯେ କି ମା ମାଣିକେଶ୍ୱରୀରେ ଏନେ କାମ କରୁଛେଁ। ମୁଇଁ ନେଇସେ ମୋର୍ କାକା ଯେନ୍ କି ଫାଷ୍ଟ ଆମେ ଦୁଇ ଲୋକ୍ ଷ୍ଟାର୍ଟ କରିଥିଲୁ। ମୋର୍ ଫାଷ୍ଟ ଷ୍ଟାର୍ଟିଂଟା ସେ ଏକା ମୋର୍ ସବୁ ଏଟା କରିଥିଲେ। ମୁଇଁ ଖାଲି ସେ ମ୍ୟାନେଜମେଣ୍ଟ କରସି, ବାକି ମୋର୍ ଏନର୍ ପଛଆଡ଼େ ହାତ୍ ତାକର୍ ଏକା ଅଛେ। ଆଉ ଗୁଟେ ମୁଇଁ କହେମି ଯେନ୍ଟା କି ଓମ୍ ପ୍ରକାଶ ଭାଇ, ଯେନ୍ଟା କି ଆମକେ ଏତେ ହାଇଲାଇଟ୍ କଲେ, ଏତେ ହାଇଲାଇଟ୍ କଲେ, ଯେନ୍ଟା କି ଆମେ ଭାବି ବି ନାଇଁ ଥେଇ। ପୁରା ଓଡ଼ିଶା ସାରାରୁ ଏବେ କଲ୍ ଆସୁଛେ, ଆମେ ଚାରିଆଡ଼େ ଗାଡ଼ି ଦେବାର୍ ଲାଗି ଆମେ ଚେଷ୍ଟା କରୁଛୁ। ଚାରିଆଡ଼େ ବୋଇଲେ କଳାହାଣ୍ଡି ଗାଡ଼ି ଦିଆ ହଉଛେ, ବଲାଙ୍ଗୀର, ରାୟଗଡ଼ା, ଛତିଶଗଡ଼, ବହୁତ ଚାରିଆଡ଼ୁ କଲ୍ ଆସୁଛେ। ଆମେ ଚେଷ୍ଟା କରୁଛୁ କି ଆର୍ ଆଗକେ ଭଲ୍ ସର୍ଭିସ ଦେଇପାରମୁ, ଆର୍ ଆଗକେ ଭଲ୍ କାମ କରିପାରମୁ। ତ ଓମ୍ ଭାଇକେ ଆମର୍ ଆଡ଼ୁ ଗୁଟେ ଛୋଟିଆ ଗିଫ୍ଟ ଅଛେ। ତାକର୍ ଲାଗି ତ ଆମେ ଯେତେ କଲେ ବି କମ୍ ହେ, ଯେତିକି ସେ ମତେ ବ୍ୟାକ୍ ସପୋର୍ଟ ଯେତେ କରିଛନ୍, ଯେତେ କହେଲେ ବି କମ୍। ଦେଖୁନ୍, ମୁଇଁ ବି କହେମି କି ଦେଖୁନ୍, ମସିନ୍ ଖାଲି ବିକଲେ ନାଇଁ ହୁଏ, ସର୍ଭିସ ବି ଦଉନ୍ ବୋଲିକରି ମୋର୍ ତରଫରୁ ରିକ୍ୱେଷ୍ଟ ରହେବା। କାକା। ଆଜ୍ଞା। ତ ଇଟା ଥିଲା ଆଜି ମା ମାଣିକେଶ୍ୱରୀ ଏଣ୍ଟରପ୍ରାଇଜରେ କିଛି ହିସାବେ ଯେନ୍ଟା ଅଫର୍ ଥିଲା, ଜୁନ୍ 5ରୁ ଜୁଲାଇ 5 ଭିତରେ। ଏବେ ଅପକମିଂ ନେକ୍ସଟ ଜୁଲାଇ 6ରୁ ଅଗଷ୍ଟ 6 ତକ୍ ଫେର୍ ଗୁଟେ ଅଫର୍ ଆସବା। ନୂଆ ଅଫର୍। ନୂଆ ଅଫର୍ ଆରମ୍ଭ ହେବା। ସେଥିର୍ ଉପରେ ଆଉ ଗୁଟେ ଭିଡ଼ିଓ ବି ଆସବା, ନେକ୍ସଟ ଭିଡ଼ିଓ ସେଟା ଜାନି ପାରବେ। କି ଇ ଭିଡ଼ିଓକେ ଇନ ଶେଷ କର୍ମା।